ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଆଜି ସଣ୍ଡେ। ସଣ୍ଡେ ସକାଲୁ ତ ଜଲ୍ଦି ନି ଉଠୁଁ, ଲେଟ୍ରେ ଉଠ୍ସୁଁ। ବାକି ଆଜ୍ ଖରା କରୁଥିଲା, ଘରେ ବି ଥିସୁଁ, ଦୋକାନ ମାନେ ସବୁ ବନ୍ଦ ଥିସି, ବନ୍ଦ କରିଦେସୁଁ ଆମେ, ଦୋକାନ ନି ଖୋଲୁ ସଣ୍ଡେରେ। ତ ସକାଲୁ ଆଜ୍ ଏଲିକେ ଗଧେଇ ଦେଲୁନ, ସେ ଗାଧେଇକିନା ଦେଖ କେନ୍ତା ଦିଶୁଛେ ପୁରା। ସେ କେତେ ସୁନ୍ଦର ଦେଖାଯାଏସି, ଲେକିନ୍ ଗାଧେଇ ସାରଲେ କେନ୍ତା ଦେଖାଯାଏସି ତାର୍ ବାଲ୍ ମାନେ। ଇଟା ଏଲିର ଗଦି ଏ, ସେଥି ସେ ଶୁଇସି। ବାକି ଏଛେନ୍ ଥରୁଛେ ସେ ବିଛିରି, ବହୁତ କଷ୍ଟେ ଗାଧସି, ବିଲକୁଲ ପାନିକେ ବହୁତ ଡରସି, ବିଲକୁଲ ପାନିକେ ଯାଇଗେଛେ ତ ସେ ବିଲକୁଲ ବି ଇଚ୍ଛା ନି କରେ। ବାକି ଦୁଇ ଜଣ ମିଶିକିନା ଆମେ ଗଧାସୁଁ, ମୋର୍ ହଜବେଣ୍ଡ ଆଉ ମୁଇଁ, ଆମେ ଦୁଇଟା ମିଶିକିନା ତାକେ ଗଧାସୁଁ। ମୁଇଁ ତ ଏକଲା ବିଲକୁଲ ନି ପାରେ। ଦେଖୁନ୍, ଟିକେ ଧରବି କଲେ ସେ ଭାଗୁଛେ, ନିଜେ ନିଜେ ଝାରି ହଉଛେ, ଇଟା ବୁଲୁଛେ। ଯେନ୍ତି କଲେ ତାର୍ ପାଖ୍କେ, ତାକେ କେତେ ଥଣ୍ଡା ଲାଗୁଛେ, ସେ ଥରୁଛେ ସେ ବିଛିରି। ତାକେ ଟିକେ ଡ୍ରାୟର୍ ଏଛେନ୍ ଦେଇଦେଲେ ଶୁଖିଯିବା। ସେ ଡ୍ରାୟର୍ ନେ ବି ସେ ନି ଦେଖାସି, ସେନେ ବି ସେ କେନ୍ତା କରି ଭାଗତି ଭାଗତି ଖାଲି ହେସି। ହଁ, ତାକେ ଜଣେ ଧରିଛନ୍ ବେଲେ ସେ ଡ୍ରାୟର୍ କରୁଛେ, ସେଥି ବି ସେ ଭାଗତି ଭାଗତି ହଉଥିସି। କେତେ କଷ୍ଟ ସେ ବସୁଛେ। ତାକେ ପାନିଆ ହାରେ କୁରେଇ କୁରେଇକିନା ଡ୍ରାୟର୍ କରୁଛେ। ଗରମ ହାୱା ତ ନି ଦିଏ, ବସ୍ ଟିକେ ହାଲକା ଗରମ ଥଣ୍ଡା ହାୱା ଦେସି। କେନ୍ତା ଦୁଇ ହାତ୍‌କେ ତାକେ ଧରବାର୍‌କେ ପଡୁଛେ, ସେ ଘିଚୁଛେ ସେଟା। ତାକେ ବି ବିଲକୁଲ ପସନ୍ଦ ନାଇଁ କିଛି ବି ମସିନ୍ ଏନ୍ତା ୟା ଫିର୍ ଟ୍ରିମର୍ କିଛି ବି ଚଲବା, ତାର୍ ସାଉଣ୍ଡ ସେ ବହୁତ ଡରସି। କାଣା ଭାବସି କିଏ ଜାନି, ମତେ କାଟିଦେବେ କି କାଣା କହିକିନା ସେ ବହୁତ ଡରସି ସବୁ ମସିନ୍ ବାଲା ଆଇଟମ୍‌ରୁ। ଦେଖୁନ୍ କେତେ କଷ୍ଟେ, କେତେ ତାକେ ହ୍ୟାଣ୍ଡେଲ୍ କରବାର୍‌କେ ପଡୁଛେ। ବିଲକୁଲ ବି ସେ ଏତେ ଡରସି, ବିଲକୁଲ ବି ହାତ ଧରା ନି ଦିଏ ସେ। ତାକେ ଏତେ ଥଣ୍ଡା ଲାଗୁଛେ, ଫିର୍ ବି ସେ ବହୁତ କଷ୍ଟେ ଆମେ ତାକେ ଶୁଖାସୁଁ। ଏଇଟା ଶୁଖି ଶୁଖାକିନା ଏଛେନ୍ ଠିକ୍ ହେଲା। ଏଛେନ୍ କେତେ ବଢ଼ିଆ ପୁରା ହ୍ୱାଇଟ୍ ଦିଶୁଛେ ଦେଖ, ସଫା ସୁତରା କେତେ ସୁନ୍ଦର ଦେଖାଯାଉଛେ। ଆଉ ଗାଧବାର୍‌କେ କେତେ ଡରସି। ମୁଇଁ ତ ମୋର୍ ନାନୀ ଘର୍ ଆଇଛେଁ ଫ୍ରେଣ୍ଡସ୍। ତାର୍ ବାଡ଼ି ବଗିଚା ତୁମକେ ଦେଖେଇଦେଲି, କାଁ କାଁ ଯୋଗେଇଛେ, ବୁତରୁ ବୁତରୁ ହେଇଛେ, ନୂଆ ନୂଆ କୁକୁରଉଛନ୍ ଗଛ୍ ଗୁରା, ଇଟା ଗୁରା ଦେଖ। ଇଟା ମୋର୍ ବଡ଼ ମା, ଇଟା ମୋର୍ ମା। ଇଟା ବୁଲି ଯିବେ ଦୁହି ସମଧେନ୍ ଏଛେନକା ବାହାର୍ ଆଡ଼େ ରେଡ଼ି ହେଇକିନା, ସମ୍ବଲପୁରୀ ଶାଢ଼ୀ କିନା। ଆ ଦେଖ, ଇଟା ଆମର୍ ରାମ, ଇଟା ଥାରା ଭାଇ ଯୋଗେନ୍ଦର, ଆମର୍ ଥାରା ଭାଇ ଯୋଗେନ୍ଦର। ଆଉ ଆ ଦେଖ, ଆମର୍ ଆଉ ଗୁଟେ ୟୁଟ୍ୟୁବର, ଆମର୍ ଏଲି। ଏଲି ଦେଖ, ଏଲି କେତେ ସୁନ୍ଦର ଦିଶୁଛେ ଦେଖୁଛ? ପୁରା ଧଲା ଧଲା। ହଁ, ଆଜ୍ ଗାଧିଛେ ନା, ଆଜ୍ ପୁରା ସଫା ଦେଖାଯାଉଛେ, କେତେ ସୁନ୍ଦର ଦେଖାଯାଉଛେ। କାହିଁ ଯାଉଛନ୍ ସେ ଗୁରା ଫଟୋ ଉଠାବାର୍ ଲାଗି। ଦେଖ, ଦୁହି ଜନେ ପୋଜ୍ ବି ମାରି ପକାଲେନ ଫଟୋ ଉଠାବାର୍ ଲାଗି ଫ୍ରେଣ୍ଡସ୍। ଇଟା କାଁ ଗଛ୍ ରେ? ଇଟା? ଇଟା ପରେ କହୁଥିଲେ ଯେନ୍ କହି ନି ଜାନୁଥିଲି, ଇଟା ମିର୍ଚା ମଞ୍ଜି ଫଲା ଦେଇଛେ ଇଟା। ଆଉ ଇଟା ହଉଛେ ତ ଜହ୍ନି ଗଛ୍। ଓହୋ, ଆଉ ଇଟା? ଇଟା ଲାଉ ଗଛ୍ ଇଟା। ଲାଉ ଏ କି କଖାରୁ ଏ? ଲାଉ ଏ ବେ, କଖାରୁ କେ। ଆଉ ଇଟା କାଁ ଗଛ୍ ଇଟା? ଇଟା ସେ ଗଛଟା ମରିଗଲା, ନି ଦେଖା। ଏଇଟା ମାଖନ୍ ଗଛ୍ ଏ। ଭଲ୍ ହେଇଛେ। କେନେ ସାପ୍ ଖେଲୁଥିଲେ ରେ? କେନୁ ସାପ୍ ଖେଲୁଥିଲେ ରେ? ଖେଲି, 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 ପୁରା ଇଦି ଆସିକରି ପୁରା ଇନେ ଖେଲୁଛନ୍। ଇଟା ଆହୁରି ଇନେ ଖେଲୁଛନ୍। ବଡ଼ ମା, ଇଦି ଦେଖ ତ। ହଁ, ହେନ୍ତା ଦେଖିଥ ହେଲା। ବଢ଼ିଆ ଦିଶୁଛ ଗୋ ମା, ପୁରା ଏକ ନମ୍ବର। ସବୁଆଡ଼େ ଗ୍ରୀନି ଗ୍ରୀନି ବହୁତ ସୁନ୍ଦର ଦେଖାଯାଉଛେ। ବର୍ଷା ମାସେ କହିକିନା ସବୁ ପୁରା ଚାରିଆଡ଼େ ଘାସ ମାନେ ଗ୍ରୀନି ଗ୍ରୀନି ଦେଖାଯାଉଛେ। ଇଟା ମୁଇଁ, ଏଲି ଭାଗୁଛେ ବେଲେ ମୁଇଁ ଧରୁଛେଁ ତାହାକେ। ସେ ଭିତରୁ ଭିତରୁ ସେ ଦୁଇଟା ଟାଙ୍କି ଅଛେ, ତାର୍ ମଝିରୁ ଛିଙ୍ଗଲିକିନା ପଲେଇ ଆସୁଛେ। ଆଉ ବସିଦେଲା ତାକେ ଏନେ ଟିକେ ଥଣ୍ଡା ଲାଗୁଛେ। ଏତେ ଖରା ଟିକେ ଟିକେ ହଉଛେ ବେଲେ ଛତଟା ଟିକେ ଚଟ୍ ଚଟ୍ ତପୁଛେ ନା, ବେଲେ ଆସିକିନା ସେ ଟାଙ୍କି ପାଖେ ବସିଦେଲା। ଦେଖ କେତେ ବଢ଼ିଆ। ଖରା ଟିକେ ଟିକେ ହଉଛେ, କିନ୍ତୁ ମୌସମ ବି ଲେକିନ୍ ଖରାପ କରୁଛେ। ଇଟା ଦେଖ ଆର୍ୟନର ବଦମାସି, ସେ କେନ୍ ଉପରେ ଠିଆ ହେଇଛେ। ଦେଖୁନ୍ ଫ୍ରେଣ୍ଡ, ବର୍ଷା କରିଦେଲା। କହୁଥିଲି ମୌସମ ଖରା କରୁଛେ, ମୌସମ ଫିର୍ ବି ଟିକେ ଟିକେ ଲାଗୁଥିଲା ବର୍ଷା ହେବା, ଲେକିନ୍ ବର୍ଷା ବହୁତ ଜୋର୍ ହେଇଗଲା। ଦେଖୁନ୍, ବର୍ଷା ଛାଡ଼ିଗଲାନ। ଆର୍ଯ୍ୟନ ଆର୍ ତାର୍ ଫ୍ରେଣ୍ଡସ୍ ମାନେ ଆସୁଛନ୍, ସେମାନଙ୍କର ସ୍କୁଲର ପ୍ରୋଜେକ୍ଟ ଅଛେ, ସେମାନେ ବି ଟିକେ ବିଚ୍ରେ ମାନେ ଭିଜି ଗଲେ। ଏଲି ଆଉ ମୁଇଁ ଇଟା ବାଲକୋନିରେ ବସିଛୁଁ। ଆର୍ ତାର୍ ଫ୍ରେଣ୍ଡସ୍ ମାନେ ଆସିଗଲେ। ରାମ ଆଉ ଆର୍ଯ୍ୟନର ଫ୍ରେଣ୍ଡସ୍ ଦୁଇଟା, ରାଇଟ୍ ସାଇଡ଼୍ରେ ଯେନ୍ ଦୁଇ ଜଣ ବସିଛନ୍, ସେଟା ତାଙ୍କର୍ ଫ୍ରେଣ୍ଡସ୍ ଆସିଛନ୍ ବର୍ଷାରେ ବିଚ୍ରେ। ସେଗୁରା ବି ଟିକେ ଟିକେ ଭିଜିଗଲେ, ପ୍ରୋଜେକ୍ଟ ବନଉଛନ୍ ତାଙ୍କର୍ ସ୍କୁଲର ଇଟା ଡ୍ରଇଂ ସିଟ୍ରେ। ତାଙ୍କର୍ କାମ୍ କମ୍ ଆଉ କଥା ବେଶୀ, ବେଶୀ କଥା ଲାଗୁଛନ୍। କାଣା ବନାବେ ଯେ କିଏ ଜାନି। ମୁଇଁ ତ ଫିର୍ ବି ଟିକେ ଟିକେ ହେଲ୍ପ କରିଦେବି କାଁ କହେଲି, ବୋଇଲେ ନି, ନିଜେ ବନାମୁ କହେଲେ। ପହଲା ତ ନିଜେ ବନାମୁ କହେଲେ, ଲେକିନ୍ କାହିଁଟା ଯେତେ ଲେଟ୍ କରିଦେଲେ ଯେ ରାତିରେ 12 ବଜିଯିତା ଏମାକର୍। ଲାଷ୍ଟ ମୁଇଁ ନିଜେ ବସଲି ଆଉ ନିଜେ କରଲି ସେମାକର୍ ପ୍ରୋଜେକ୍ଟ। ସେମାନେ ଖେଲି ଭାଗଲେ, ମୁଇଁ ତାର୍ କଲରିଂ ଫଲରିଂ ଟିକେ, ଡ୍ରଇଂ ଟିକେ ଟିକେ କରିଦେଲି। ସେମାନକେ ଅଧା ଡ୍ରଇଂ ବତେଇ ଦେଇଥିଲି, ସେମାନେ ଅଧା ଡ୍ରଇଂ କରିଥିଲେ। ଆଉ କଲରିଂ ଗୁରା ମୁଇଁ ନିଜେ ନିଜେ ତାହେଲେ କରଲି ବସିକିନା। ମତେ ଡ୍ରଇଂର ମତେ ବହୁତ ସଉକ୍ ଅଛେ, ମୋର୍ ହବି ଏ ଡ୍ରଇଂ ଗୁଟେ। କିଛି ନି ଜାନଲେ ବି ମୁଇଁ ଟିକେ ଟିକେ ଡ୍ରଇଂ କରି ପକାସି। ଏଇଟା ମୋର୍ ବଡ଼ ବାପା ଦେଖୁଛନ୍, କାଣା କରୁଛୁ କହିକିନା। ଦେଖ, ଗେଷ୍ଟ ମାନେ ବି ଘରକେ ଆସିଛନ୍, ବସିଛନ୍। ଆଉ ଫ୍ରେଣ୍ଡସ୍, ଆଜିର କେନ୍ତା ଲାଗଲା ବ୍ଲଗ୍, ଆପଣ କମେଣ୍ଟରେ ବତାବେ ଫ୍ରେଣ୍ଡସ୍। ଆଜି ଲାଗି ଏତ୍କି, ବାଏ।